ଆଜ୍ଞା ଜୁହାର, ଜୟ ମା ସମଲେଇ। ତ ଆଜ୍ଞା ମାନେ ଗତ ଦୁଇଟା ୱିକ୍ ହେଇଗଲାନ ମୁଇଁ ଭିଡିଓ ଛାଡ଼ି ନାଇଁ ପାରବାର୍। ତ ପହଲା କଥା ତ ମୁଇଁ ଫିଲ୍ମ ସୁଟିଂ ଥିଲା, ସବୁ ପଲେଇଥିଲି, ଆଉ ଯୋଡ଼େ କମେଡି ସୁଟ୍ କରିକିରି ଯାଇଥିଲି। ଆଉ ମୁଇଁ ଯେତେବେଲେ ଭୁବନେଶ୍ୱରରୁ ଆସଲି ସମ୍ବଲପୁର, ତ ମୋର୍ ହାର୍ଡ ଡିସ୍କ କରପ୍ଟ ହେଇଯାଇଛେ। ମୁଇଁ ଦୁଇ ତିନି ଜାଗାରେ ରିକଭରି କରବାର୍ ମାନେ ଟ୍ରାଏ କଲିନ। ତ ଆଜି ମାନେ ଆଉ ଜଣେ କହିଛନ୍ କି ସେ କରିଦେବେ ବୋଲି। ତ ଭିଡିଓଟା ରିକଭର ହେଲା ପରେ ନିହାତି ଭାବେ ଆପଣମାନଙ୍କର ସାମ୍ନାରେ ଆଇବା। ଆଉ ସେଟା ଗୋଟେ ୟୁନିକ୍ କମେଡିଟିଏ, ଯେନ୍ କମେଡିଟା କି ମୁଇଁ ସାୟଦ୍ ଦୁବାରା ସୁଟ୍ ମାନେ କଲେ ଫିର୍ ମତେ ଟିକେ ଅପେକ୍ଷା କରବାର୍କେ ପଡ଼ବା, ସେ ମେଛା ଧରବାର୍କେ ପଡ଼ବା, ମତେ ତ ବହୁତ ଟାଇମ୍ ଲାଗ୍ବା। ତ ମା ସମଲେଇଙ୍କୁ ଦୁଆ ମାଗୁଛେଁ କି ଭିଡିଓ ସୁଟିଂର ଟା ଯଦି ରିକଭର ହେଇଗଲେ ଆପଣମାନଙ୍କର ସାମ୍ନାରେ ବହୁତ ଜଲ୍ଦି ଭିଡିଓକେ ଆମେ ପ୍ରେଜେଣ୍ଟ କରମୁ, ଆଉ ନିହାତି ଭାବେ ଆପଣମାନଙ୍କୁ ବହୁତ ଏଣ୍ଟରଟେନ୍ କରବା ସେ ଭିଡିଓ ବୋଲି ମୋର ଆଶା ଅଛି। ତ ଭିଡିଓ କିଛି ନ୍ୟୁଟା ସୁଟ୍ ନାଇଁ ଫିଲ୍ମ ସୁଟିଂ ଲାଗି, ତ ଏଇଟା ଗୋଟେ ପୁରୁଣା ସୁଟ୍ଟେ ଥିଲା। ତ ସେଥିରେ ଲାଗି ଭାବିଲି କି ଆପଣମାନଙ୍କୁ 2-3 ମିନିଟ୍ ଟିକେ ମୁଲକି ହସି ଦେବାର୍ ଲାଗି ସେ ଭିଡିଓଟା ଛାଡୁଛେଁ। ତ ଭିଡିଓକେ ଏନ୍ଜୟ କରୁନ୍, ଆଉ ନେକ୍ସଟ ଭିଡିଓ ବହୁତ ଜଲ୍ଦି ଆସବା ରିକଭରି ପରେ। ଅଗର ରିକଭରି ନାଇଁ ହେଲେ ବି ଆମର ନେକ୍ସଟ ସୁଟିଂ ସିଡ୍ୟୁଲ୍ 3 ଦିନ ପରେ ଅଛେ, ତ ନେକ୍ସଟ ୱିକ୍ରେ ଆପଣମାନେ ନିହାତି ଭାବେ ଭିଡିଓ ଦେଖବାର୍କେ ପାଇବେ। ଯଦି ଆପଣମାନେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍ ବୋଲେ ଜେଫେ ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବେ। ଆରେ କାଲିଆ। ହଁ ଦାଦା। ଚାଟ୍ ବନା ଭାଇ, ଚାଟ୍ ବନା। ଟିକେ ରହ ଦାଦା, ଗରମ ଟିକେ କରିଦେସି। ହଁ, ପୁରା ଗରମ ଦେ ରେ ଭାଇ, ପୁରା ଭାପ ବାହାରୁଥିବାର କଥା। ହଁ ଦାଦା। ପିଇଲେ କଲଜା ଥି ବି 3 ମିନିଟ୍ ତକ୍ ଭାପ ଥିବାର କଥା, ନାଇଁ ତ କାଁ କରବୁ ରେ, ଯେନ୍ ହିସାବ ଥଣ୍ଡା ବଢ଼ଲାନ କି ନି, ପାଗଲ ହେଇଯିବୁ। ଆଜକାଲି ତ ମୁଇଁ କହୁଛେଁ କି ଯିଏ ଏଇ ଥଣ୍ଡା ଦିନ ଯିଏ ଗାଧି ପକାଲା, ହେତେକେ ଛିଇଁଲେ ବି ଲୋକ୍ ଗାଧିଛେ ବୋଲି ଭାବବାର କଥା ଲୋକ୍, ଜାନିଛୁ କି ନି? ଆର୍ କାଣା ବୋ, ଭଲ୍? ହଁ, ଟେନସନ୍ ହେବ। କାଁ ହେଲା? ମୋର୍ କକାର ପୁଅ। ଡେଲିଭରି ଅଛି? 8 କ୍ଲାସ୍ ପଢୁଛେ, ବିହା ହେମି ବୋଲୁଛେ ପରେ। 8 ପଢୁଛେ, ବିହା ହେମି ବୋଲୁଛେ? ପରେ। ଆଜକାଲି ଛୁଆମାନକୁ ପାରି ନାଇଁ ହେଲା ରେ ଭାଇ, ମା କି ବିଶ୍ୱାସ କର, ଇମାନଙ୍କର ନା ଦୁଧ୍ ପିଆ ଦାଁତ ପଛେ ଭାଙ୍ଗୁଛେ, ପହଲା ଇମାନଙ୍କର ଦିଲ୍ ଭାଙ୍ଗୁଛେ। 3 କ୍ଲାସ୍ରୁ ଲଭ୍ ହେଇଯିବାରଟା ମହା ମୁସ୍କିଲ, ଆତ୍ମହତ୍ୟା ନାଇଁ କରିଦଉ ତୁଇ। ପଢି ଯାଉଛେ କି ଟୁକେଲ ସେଟିଂ ଯେ କିଏ ଜାନେ ବୋ। ମୁଇଁ ତ ଭାବୁଛେଁ, ଇ ପିଲା ଟୁକେଲ ମାନେ ଯେନ୍ ହିସାବ ହେଇ ବସଲେନ, ଇମାନକୁ ବିହା କରିଦେଲେ କରତେ କାଣା? ହଁ, ଏ ଦାଦା, ଚା ନିଅ। ହଁ, ହଁ ଭାଇ, ହଁ। କରିଦେଲେ କରତେ କାଣା? ଆଚ୍ଛା ଦେଖ, ଟୁକେଲ ଗୁଟେ ଏନ୍ତା ଜିନିଷ୍ ଆଏ, ପୁରା ପାଏନ୍ ଲେଖେ ତରଲ ଜିନିଷ୍ ଟିଏ। ପିଲା କାଣା? ମାଏଟ୍ ଲେଖେ ଶୁଖା ଜିନିଷ୍ ଆଏ। ଯେତେବେଲେ ପାଏନ୍ ଲେଖେ ଟୁକେଲ ଆର୍ ମାଏଟ୍ ଲେଖେ ପିଲା ମିଶି ଯେବେ, ଜିନ୍ଦଗି ଥି କାଦୋ ନେଇ ହେଇକିରି କାଣା ସିମେଣ୍ଟ ହେବା? ଠିକ୍ କହ। ତିଲେ ବୁଝବା ନା, ଉସତ ବେଡ଼ା ମାନେ ବିହା ହେଇଯାଉଛନ୍। ନିଜକେ କମେଣ୍ଟ ମାରଲା ଲେଖା ଲାଗୁଛେ ବୋ ମତେ। କାଁ କରବୁ ଆଉ? କାଁ କରମି କହ, ଆଡଜଷ୍ଟ କରବାର୍ କେ ପଡସି ଭାଇ। ଓହୋ, କାଁ ଚାହା ଟିକେ ବନାଲୁ ରେ ମା କସମ, ସରକାର କେ କହିକିରି ରାଷ୍ଟ୍ରପତି ପୁରସ୍କାର ଟେ ଦିଲାମି ତତେ। ତ ଆଉ ତୋର କେନ୍ତା ବୋ? ତୋର ଗ୍ରୁପ୍ ପାର୍ଟି ଶୁଇ ସାରଲୁ? ଆଉ ହପ୍ତେ 2 ହପ୍ତାର ଅଛି। ହଁ। ସାରି ଦେ, ସାରି ଦେ, ସାରି ଦେ। ଗ୍ରୁପ୍ ପାର୍ଟିଟା ପହଲା ସାରି ଦେ। ସାରି ଦେମି ଦା, ହପ୍ତେ 2 ହପ୍ତାର ଏଟା ବିକ୍ରି ଭାଞ୍ଜି ବି ଠିକ୍ ଅଛି। ହଁ, ହଁ, ଠିକ୍, ଠିକ୍, ଚାଲୁ ତ, ଚାଲୁ ତ, ବୁଝିଲୁ କି ନି? ହଁ। ଏ ଗ୍ରୁପ୍ ପାର୍ଟିଟା ପହଲା ସାରି ଦେ। ହଁ ଦା। କାଁ କରି ବୋଲେ ଜାନିଛୁ କି ନି? ହେଥିର୍ ଲାଗି ତ କହେସନ୍ କି ପିଲାକୁ ଖାଇଲା ମଦ ଭାଟି ଆର୍ ମାଇଝିକୁ ଖାଇଲା ଗ୍ରୁପ୍ ପାର୍ଟି। ହଁ ଦା। ବୁଝୁଛୁ କି ନି? ହଁ ଦା, ଗ୍ରୁପ୍ ପାର୍ଟି ସୁଝି ଦେମି ଆରୁ। ହେ ବୋ, ଏତେ ଥଣ୍ଡା ଲାଗୁଛେ, ତୁମେ ମାନେ କେନ୍ତା କିଛି ନାଇଁ ଉଡ଼ି ବୁଲଛେଁ? ଥଣ୍ଡା ତ ଲାଗୁଛେ ଯେ। ହଁ। ଥଣ୍ଡାଟା କାଁ ଥଣ୍ଡା ଲାଗବା? ନିଆଁ ପାଖେ ସବୁବେଲେ ଅଛେ। ଯେ ତୁଇ ସୁଇଟରଟେ ଲଗାତୁ କି ନି? ଗୁଟେ ଅଛି ନା ସୁଇଟର। ହଁ। ମୋର୍ କନିଆ ନାଇଁ ଦିଏ ବୋଇଲା ତ, ଥଣ୍ଡା ଟିକେ ବଢି ଯାଇଛେ, ମୁଇଁ ପିନ୍ଧମି ବୋଇଲା। ତୋର୍ କନିଆଟା ଗାଁକେ ଆଡଜଷ୍ଟ କରିଦେସୁ। ହଁ ପରେ। ମହା ମୁସ୍କିଲ ଆଏ ବୋ ମା କି। ତୋର୍ ତ ବସ୍ ଚଲତା ବେଲେ ତୋର୍ କନିଆ ତାର୍ ମାନେ ନାଇଟି ପିନ୍ଧିକିରି ବୁଲତୁ ନାଇଁ କେଁ? ଆଡଜଷ୍ଟ, ଏତେ ଆଡଜଷ୍ଟ କି ମାନେ ଜିନ୍ଦଗି କୁହାଯାଏସି, ଆଉ କେନ୍ତା କରବୁ କହ? ଥଣ୍ଡା କିନ୍ତୁ ଯେନ୍ ହିସାବ ବଢୁଛେ କି ନି, ବିଶ୍ୱାସ କର, ଏଛେନ୍ ପୁରା ଯଦି ମନୁଷ୍ ବାଥରୁମ୍ କେ ଢୁକଲା ବେଲେ ପହଲା 5 ମିନିଟ୍ ତକ୍ ସାଇଲେଣ୍ଟ ମୋଡ୍ ଥି ରହୁଛେ। ଯେତେବେଲେ ଗାଧୁଛେ, ପାଏନ୍ ରୁକି ଦଉଛେ, ପୁରା ଲାଉଡ୍ ମୋଡ୍ ହେଇଯାଉଛେ, ଓ ବୁଆ ଗୋ, ମା ଗୋ କରୁଛେ। କିନ୍ତୁ ଗାଧି ସାରଲା ପରେ 15 ମିନିଟ୍ ତକ୍ ଭାଇବ୍ରେଟ୍ ମୋଡ୍ ରେ ରହୁଛେ। ଇଟା ହିଁ ଜିନ୍ଦଗି ଚାଲିଛେ, ଆର୍ କାଁ କରବୁ କହ? ଶୀତ ଦିନ ଜୀବନ କି ନି। ମତେ ତ ବାଥରୁମ ଗଲେ କାଶ୍ମୀର ଗଲା ଲେଖେ ଲାଗୁଛେ ବୋ। ହାଁ? କାଶ୍ମୀର ଗଲା ଲେଖେ ଲାଗୁଛେ ବାଥରୁମ ଗଲେ। ବିନା ପଇସା ଥି କାଶ୍ମୀର ବୁଲୁଛୁ, ଆର୍ କେତେ ପ୍ରଫିଟ ଦରକାର ରେ ତୋତେ? ହାଁ? ଡରେ ନା ଯିବାର ମୁଇଁ ଏଥିର୍ ଲାଗି। ବଢିଆ, ବଢିଆ, ନାଇଁ ଯା, ବରଫ ହେଇଯିବୁ। ବୋଲେ ତୁଇ ଇଟା ତାର୍ ମାନେ 3 ମାସ ତକ୍ ନାଇଁ ଗାଧବାର କସମ ଖାଇଛୁ ବ? ନାଇଁ, 8 ଦିନେ ଗାଧୁଛେ। 8 ଦିନେ ଥରେ? ହଁ, ଗାଧୁଛେ। ହଁ, ବଢିଆ। ଦେଖ, ବେଶୀ ଥଣ୍ଡା ପଡଲା ବୋଲେ 15 ଦିନେ ଥରେ ହେବାର ଅଛି, କିଛି ଟେନସନ ନାଇଁ। ବୁଝୁଛୁ କି ନି? ବୁଝଲୁ କି ନି? ହଁ। ଆଜକାଲି ଦିୱାଲୀ ଥି, ଇଥର ଯେନ୍ ଗଲା ଦିୱାଲୀ ଥି, ହଁ। ଟୁକେଲ୍ ମାନେ ସେ ଦୀପ ସାଙ୍ଗେ ଫଟୋ ଉଠେଇକରି ସେଲଫି ଉଠଉଛନ୍, ସେ ଯେନ୍ ସେ ଝୁଟିଆ ଯେନ୍ ଝୁଟି କାଟି ଦେସନ୍ ଯେନ୍ କଲର କଲର ଗୁଣ୍ଡରେ, ହେଟା କାଟିକରି ତାର୍ ମାନେ ଫଟୋ ଉଠଉଛନ୍, ଷ୍ଟାଟସ୍ ରଖୁଛନ୍। ପିଲାମାନେ କାଣା ଦିୱାଲୀ ଥି ଛାଡୁଛନ୍ କହ? ମୋର୍ ସାଙ୍ଗଟେ ଦିୱାଲୀ ଥି ଜୁଆ ଖେଲୁଥିଲା ଯେ ଷ୍ଟାଟସ୍ ଦେଇଛେ। "I am playing ଜୁଆ।" ଜୁଆ ଖେଲୁଥିଲା ଯେ ଷ୍ଟାଟସ୍ ଦେଇଛେ। ଆର ଦିନ ପେପର ଥି ବାହାରିଥିଲା ତାର୍ ଫଟୋ, ଆମେ ଷ୍ଟାଟସ୍ ଦେଲୁ, ମୋର୍ ସାଙ୍ଗ ପ୍ଲେଇଂ ଜୁଆ, ଆଉ ଏଟାପାଲି ଥାନା ଧରଲେ ଧୁରକୁଟା ଦେଇଛନ୍ ବୋଲି। କାଁ କରବୁ କହ? ଆଉ ଇ ଶୁନ ତ, ବିସ୍କୁଟ ଫିସ୍କୁଟ ରଖିଛୁ କାଁ? ହଁ ଦା, ବିସ୍କୁଟ ରଖିଛେଁ। ନାଇଁ, ନାଇଁ, ରଖିଛୁ ବୋଲେ ଖା। ଖା ହେଲା, ରଖିଛୁ ବୋଲେ ଖା, ମୁଇଁ ନାଇଁ ଖାଏ। ଆଉ କେତେ ଖାଇବ? ଦେହେ ଦେଖେ ତାର। ଦେଖୁଛ, ଦେହେ ଦେଖୁଛ, କେତେ ଖାଇ ଖାଇ ତ ମୋଟା ହେଇଗଲିନ ମୁଇଁ। ତ ଇତାକୁ ବି କିଛି ଛିଚରା ହବ, ଭୁକେ ମଲା ଲଗେ ଦିଶଲେ ନା। କିଛି ତ ଛିଚରା ତ। ବେଲେ ତ ନାଇଁ ଖାଇବା, ଦେଖୁଛ କି ନି? ହଁ। ଟେମ୍ପୁ ଚଲେଇଥିଲେ ହେଲା ଯେନ୍ତା, ଆଉ କାଁ କହିବ? ଟେମ୍ପୁ ତୁଇ ତ ବୁହିକିରି ଚଲାଲା ଲେଖା କଥା ଲାଗୁଛି ବୋ ଭାଇ। ଟେମ୍ପୁ ତତେ ବହୁଛି ବୋ। ହଁ। ଆର୍ ଗୁଟେ କଥା ଜାନିଛୁ କି ନି ଭାଇ? ହଁ। ନିଜର ପୋ ଯେତେ ବଡ଼ କୁତ୍ତା, କମିନା, ବେଇମାନ ବି ହେଇଥାଉ, ବିହା କାର୍ଡ ଥି କିନ୍ତୁ ଆମର ସୁପୁତ୍ର ଲେଖା ହେସି। ବୁଝୁଛୁ କି ନି? ଖାଲି ବିହା କାର୍ଡ ଥି ସୁପୁତ୍ର ଲେଖା ହେଇଥିସି। ବାକି ଜିନ୍ଦଗି ତ, ଗୁଟେ ମିନିଟ୍। ଇବା, ମୋର୍ କନିଆ ଚାରଟା ମିସ୍ କଲ୍ ମାରଲାନ। ଏ ଭଗବାନ। ତୋର କନିଆ ଡରସୁ କେଁ? ଦେଖ ଭାଇ, ଗଏତା ହେଇତେ ପରେ ଭୂତ ପେତନ କେ ନାଇଁ ଡରେ, ଗୁଣ୍ଡା ମାନକୁ ନାଇଁ ଡରେ, ଡନ୍ କେ ନାଇଁ ଡରେ, କିନ୍ତୁ କନିଆ ଯଦି ଚାରଟା ମିସ୍ କଲ୍ ହେଲେ କି ନି, କଲଜା ପାଇନି ଯାଏସି। ହେଲା, ଖାତା ଥି ଲେଖି ଦିବୁ ହେଲା। ହ୍ୟାଲୋ ଗାଇଜ୍, ଗୁଟେ ଆମେଜିଂ ଅଫରଟେ ମିଲିଛେ, ଯେନ୍ଟା କି କ୍ରେଜି କେକ୍ସ ଦଉଛେ ରେଡ୍ ଭେଲଭେଟ୍ର 500 ଗ୍ରାମର କେକ୍ସ 600 ଟଙ୍କାନୁ ଡାଇରେକ୍ଟ ଡିସକାଉଣ୍ଟ ହେଇକିରି 349 ଟଙ୍କା। ରିଏଲି ୟାର, ରେଡ୍ ଭେଲଭେଟ୍ କେକ୍ 500 ଗ୍ରାମର 600 ଟଙ୍କାରୁ ଡିସକାଉଣ୍ଟ ହେଇକିରି 349 ଟଙ୍କା। ସୋ ଡେରି ନାଇଁ କରୁନ୍, ରାଖୀର ସ୍ପେଶାଲ ଅଫର ଚାଲିଛେ 24 ଅଗଷ୍ଟ ନୁ 31 ଅଗଷ୍ଟ ତକ୍ କ୍ରେଜି କେକ୍ସ। ଆଉ ଗୁଟେ କଥା, କ୍ରେଜି କେକ୍ସର ସବୁବେଲେ delivery free, home delivery free Hai. Order now, 7008757418। ତ ଆଉ ଲେଟ୍ ନାଇଁ କରୁନ୍, ଡାଇରେକ୍ଟ କ୍ରେଜି କେକ୍ସକେ ଫୋନ୍ କରୁନ୍ ଆଉ ଡିସକାଉଣ୍ଟର ମଜା ନଉନ୍ 24 ଅଗଷ୍ଟ ନୁ 31 ଅଗଷ୍ଟ ତକ୍। ସୋ।